ତ ଆପଣମାନେ କମେଣ୍ଟ କରି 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 ପୁରା କମେଣ୍ଟ ସେକ୍ସନ ଭରି ଦେଇଛନ୍ କି ବରପାଲି କୃଷ୍ଣା ମେହେର ଆଜ୍ଞା କନୁ କଲେକ୍ସନ ଆନୁନ୍। ତ ମୁଇଁ ପହଞ୍ଚି ଯାଇଛେ ଫାଇନାଲି କୃଷ୍ଣା ମେହେର ଆଜ୍ଞା ଘରକେ। ଆଜ୍ଞା ଜୁହାର। ଜୁହାର। କେନ୍ତା, ଭଲ ଅଛନ୍? ଭଲ ଆଜ୍ଞା। ତ କାଣା ଆଜ୍ଞା, ଆମର ୟୁଟ୍ୟୁବ ଫ୍ୟାମିଲିକୁ କାଣା କହିଦେଇଛନ୍, ମୁଇଁ ତ କିଛି ଜାଣି ନାଇଁ ପାରବାର୍, ଖାଲି ଆପଣଙ୍କର ହିଁ ଭିଡିଓ ଚାହୁଁଛନ୍। କାଣା କିଛି ମନ୍ତ୍ର ମନ୍ତ୍ର ଆଣିଛନ୍ କେଁ? ନାଇଁ। ଏନ୍ତା କିଛି ନାଇଁ ତ? ତ ଆମର ଲାଗି କାଣା ଏଥର ଖାସ୍ କଲେକ୍ସନ ଆଣିଛନ୍? ଏଥର କମ୍ ରେଟ୍‌ର କଲେକ୍ସନ ମାନେ ଦେଖାମା, ହଁ। ନୂଆ ନୂଆ ଡିଜାଇନର ପାଟ ମାନେ ବି ଦେଖାମା, ଆଉ ଟିସୁ କଟନ ଦେଖାମା। क्या बात है! ତ ଟିକେ ଆମର ପଞ୍ଚିଂ ଡାୟଲଗ ହେଇଯାଉ, ଭିଡିଓ ଷ୍ଟାର୍ଟ କରମା। ଭିଡିଓକେ ଲାଇକ୍ କର, ଚ୍ୟାନେଲକେ ସବସ୍କ୍ରାଇବ କର, କମେଣ୍ଟ କରୁନ୍ କେନ୍ଟା ସବୁନୁ ବଢ଼ିଆ ଶାଢ଼ୀ ହେ, ଆର୍ ସେୟାର କରୁନ୍ ଆପଣଙ୍କର। ଏକ ନମ୍ବର, ସେଟା ସବୁଠାନୁ ମେନ୍ କାମ ହେ। ତ ଆଜ୍ଞା ଘରେ ଯେନ୍ତା କହେଲେ, ଆଜି ଭିଡିଓରେ ଆପଣମାନକୁ ପାଟ ଶାଢ଼ୀ କଲେକ୍ସନ ଦେଖାବେ ଆଉ ସୂତା ଶାଢ଼ୀ ଦେଖାବେ। ତ ଇ ସବୁ ଭିତରୁ ଆଜି କଲେକ୍ସନ ଦେଖା ହେବା। ସବୁଠାନୁ ପହେଲା କଲେକ୍ସନ ଦେଖୁନ୍, ବଢ଼ିଆ କଲରଟେ ହେଇଛେ। ଇଟା କାଏଁ କଲର କହେମି ମୁଇଁ ନାଇଁ ଜାନି, ବାକି ମତେ ବହୁତ ବଢ଼ିଆ ଲାଗୁଛେ। ଇଟା କାଣା ଅରିଜିନାଲ ପାଟ ହେ କେଁ? ନାଇଁ, ମିକ୍ସ ପାଟ। ମିକ୍ସ ପାଟ ହେ, ଦେଖବାକେ ତ ପୁରାପୁରି ଅରିଜିନାଲ ଲେଖେନ୍ ଲାଗୁଛେ। କାମ ଆପଣମାନେ ଦେଖୁନ୍, ଇତାର ଆଞ୍ଚଲର ଭାନ୍ଦ କାମ ଦେଖୁନ୍। ଇଟା କେତେ କହୁଛନ୍? ଇଟା 7000 ହେବା। ଖାଲି 7000? ଇଥିର୍ ଲାଗି ଆପଣମାନେ ଖାଲି କୃଷ୍ଣା ମେହେର ଆଜ୍ଞାକର କଲେକ୍ସନ ଦେଖବାର୍ ଲାଗି ଚାହୁଁଛନ୍, ଆଜି ଜଣା ପଡ଼ିଗଲା। ଦେଖୁନ୍, କଲେକ୍ସନ ଏନ୍ତା ହେ, ଦାମ ଏନ୍ତା ହେ। ଆଚ୍ଛା, ବଢ଼ିଆ କଲେକ୍ସନ ଦେଖାଲେ। ଦେଖୁନ୍। 7000 ହେବା। ସେମ୍ 7000 ନାଇଁ? ଦେଖୁନ୍, ବଢ଼ିଆ ବଢ଼ିଆ ସୁନ୍ଦର ସୁନ୍ଦର କଲେକ୍ସନ। ଦେଖୁନ୍, କେତେ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଆସିଛେ। ଇଟା ବି କେତେ କହୁଛନ୍? ଇଟା 7800। 7800। ବହୁତ ବଢ଼ିଆ। ଦେଖୁନ୍, ଭେରାଇଟି ସବୁ ଆଜି ଦେଖମା, ଯେତ୍କି ସମ୍ଭବ ହେବା ଭିଡିଓକେ ଅଧିକା ଲମ୍ବା ନାଇଁ କରୁଁ, ହେଇ 27-28 ମିନିଟ ଭିଡିଓ କର୍ମା। ଇଟା 7000 ହେବା। 7000 ପଡ଼ବା। ଦେଖୁନ୍, ଆର୍ ଆପଣମାନେ ଖାଲି ବଡି ପ୍ୟାଟର୍ନ ମାନେ ଦେଖୁନ୍ ଆଉ ସିଲେକ୍ଟ କରୁନ୍। ଆଞ୍ଚଲ ଫଟୋ, ଟୋଟାଲ ଫଟୋ ଆପଣମାନେ ପାଇବାକେ ଚାହିଁବେ ତ ମେସେଜ କରବେ। ଇଟା ବି 7000 ହେବା। 7000 ହେବା। ଭିଡିଓ ବେଶୀ ଲମ୍ବା ହେଇଗଲେ ଫେର୍ ଆପଣମାନେ ବୋର୍ ହେଇଯିବେ। ଦେଖୁନ୍, ଇ କଲେକ୍ସନ, ଇଟା ବି କେତେ କହୁଛନ୍? ଇଟା 7800 ହେବା। 7800 ଟଙ୍କା ପଡ଼ବା। ଦେଖୁନ୍, କଲର ଆଉ ପ୍ୟାଟର୍ନ ମାନେ ଦେଖୁନ୍। ଇ ଶାଢ଼ୀଟା, ଇଟା ମିକ୍ସ ପାଟ ହେ। ଆପଣମାନେ ଡେଜଲିଂ ଦେଖିକିରି ଅରିଜିନାଲ ନାଇଁ ଭାବବେ। ଇଟା 7500 ହେବା। 7500 ଟଙ୍କା। ଦେଖୁନ୍, ସବୁ ଇଟା ଫୁଲ ଧଡ଼ି ବାଲା, ରୁଦ୍ରାକ୍ଷ ଧଡ଼ି ବାଲା କଲେକ୍ସନ ହେ। ଇଟା କେତେ ଲୋକ୍ କହୁଛନ୍? ଇଟା ବି 7500। 7500। ବଢ଼ିଆ। ନେକ୍ସଟ ଆମେ ଦେଖମା ଆଉ କାଣା ବାହାରିବା। ଦେଖୁନ୍, ପେରେ ପେରେ ମଡେଲ କଲେକ୍ସନ, ସ୍କାଏ ଏଣ୍ଡ ମାନେ ଗ୍ରେ କଲର ଟାଇପର ଅଛେ। ଇଟା ବି 7000 ହେବା। 7000 ଆସବା। ଦେଖୁନ୍, ଇଟା ସେ ଉତ୍କଳ ଲକ୍ଷ୍ମୀ ମିକ୍ସ ପାଟ ନା? ଉତ୍କଳ ଲକ୍ଷ୍ମୀ ମିକ୍ସ ପାଟ। 8500 ହେବା। 8500 ଟଙ୍କା ପଡୁଛେ। ଦେଖୁନ୍, ମସ୍ତ କଲର ଦେଖୁନ୍, ବଢ଼ିଆ ଲାଗୁଛେ। ମେରୁନରେ ଆପଣଙ୍କୁ ୱାର୍କ ମିଲୁଛେ। ଇଟା ବି 7000 ହେବା। 7000 ଆସବା। ଦେଖୁନ୍ କଲେକ୍ସନ କେତେ ବଢ଼ିଆ ବଢ଼ିଆ, ସବୁ କ୍ୱାଲିଟି ଏନ୍ତା ଅଛେ, ଆପଣମାନେ ପୁରାପୁରି ଅରିଜିନାଲ ପିନ୍ଧଲା ଲେଖେନ୍ ଫିଲ୍ କରବେ। ଦେଖୁନ୍, ଇଟା କେତେ ଲୋକ୍ କହୁଛନ୍? ଇଟା 8200 ହେବା। 8200 ନାଇଁ? ଦେଖୁନ୍, ସବୁ କାମ ଆପଣମାନେ ଭଲସେ ଦେଖୁନ୍। ଆର୍ କଣ୍ଟାକ୍ଟ କରବାର୍ ଲାଗି, ଡିଲ୍ କରବାର୍ ଲାଗି ଆଜ୍ଞାଙ୍କ ସାଙ୍ଗେ ମୁଇଁ ଆପଣଙ୍କୁ ସେ ଆଜ୍ଞାଙ୍କର ନମ୍ବର ଦେଇ ଦେଇଛେଁ, ହ୍ୱାଟ୍ସଆପ୍, କଲିଂ, ପେଟିଏମ୍ ନମ୍ବର ସବୁ କିଛି, ଆଡ୍ରେସ୍ ବି ଦେଇ ଦେଇଛେଁ, ଆପଣମାନେ ଡାଇରେକ୍ଟ ମାନେ ଆଜ୍ଞାଙ୍କ ସାଙ୍ଗେ ଯୋଗାଯୋଗ କରିପାରବେ। ଇଟା 6500 ହେବା। 6500 ଟଙ୍କା। ଦେଖୁନ୍, ନୂଆ ନୂଆ ପ୍ୟାଟର୍ନ ମାନେ ଦେଖୁନ୍। ଇଟା ବି 7000 ହେବା। 7000 ଆଏବା। ଦେଖୁନ୍, ବହୁତ କିସମର କିସମର ପାଟ ଶାଢ଼ୀ ମାନେ ଅଛେ, ସବୁ କିଛି ଗୁଟେ ଭିଡିଓରେ କଭର ହେବା। ଇଟା ବି ସେମ୍ 7000 ହେବା। 7000 ଆସବା। ଦେଖୁନ୍, କଲେକ୍ସନ ମାନେ, ଭେରାଇଟି ମାନେ। ଦେଖୁନ୍, ଇ ଶାଢ଼ୀଟା, ଆମକୁ ସଠିକ୍ ଦାମ ଲଗାବେ, ଇଟା କେତେ କହୁଛନ୍ ଯେ? ଇଟା ବି 7000 ହେବା। 7000 ଆସବା। ବଢ଼ିଆ, ଏକ୍ସେଲେଣ୍ଟ କଲେକ୍ସନ ମାନେ। ଇଟା ଦେଖୁନ୍, ଇଟା ରାନୀ କହେମା କି ଭାୟୋଲେଟ କଲର କହେମା? ଇଟା ପିଙ୍କ କଲର ଟାଇପର ହେବା। ପିଙ୍କ କଲର ଟାଇପର ଅଛେ ନାଇଁ? ଆଚ୍ଛା, ଆଚ୍ଛା। 7500 ହେବା। 7500। ଆପଣମାନେ କଲର ଆଉ ପ୍ୟାଟର୍ନ ମାନେ ଦେଖୁନ୍ ଆଉ ସିଲେକ୍ଟ କରୁନ୍ ଆର୍ ଆଜ୍ଞାକୁ ହ୍ୱାଟ୍ସଆପ୍ କରୁନ୍। ଇଟା କେତେ କହୁଛନ୍? ଇଟା ବି 7000 ହେବା। 7000 ପଡ଼ବା। ତ ଆପଣମାନେ ଯେନ୍ ଶାଢ଼ୀ ଭଲ୍ ଲାଗୁଛେ, ସ୍କ୍ରିନଶଟ ରଖିକିରି ଆଜ୍ଞାକୁ ପହେଲା ହ୍ୱାଟ୍ସଆପ୍ କରବେ, କଲ୍ କରବେ, ଅର୍ଡର କନଫର୍ମ ହେବେ, ତାର ବାଦେ ଯାଇକିରି ପେମେଣ୍ଟଟା ସେଣ୍ଡ କରବେ। ମାନେ ନାଇଁ ବୁଝବାର ଆଗରୁ ପେମେଣ୍ଟଟା ସେଣ୍ଡ ନାଇଁ କରବେ, ଅଯଥା ଆପଣମାନେ ବି ହଇରାଣ ହେବେ, ଆଜ୍ଞା ଘରେ ବି ହଇରାଣ ହେବେ। ଇ ଦୁଇଟା 7000। ଇ ଦୁଇଟା 7000 ପଡ଼ବା। ନେକ୍ସଟ ଦେଖୁନ୍, ଇଟା କାଣା 45 କୋଠି କେଁ? 45 କୋଠି। ଆଚ୍ଛା, କେତେ ଲଗାବେ? 6500। ୱାଓ, ବନେ ଦାମ କମିଛେ, 6500 ଟଙ୍କା। ଆର୍ ଦେଖୁନ୍, କେତେ ବଢ଼ିଆ କାମ ହେଇଛେ, ଗ୍ରୀନ ଆଉ ମେରୁନ କଲରରେ ଅଛେ। କାମ ଦେଖୁନ୍, ଏସ୍ ମଡେଲ। ଇଟା ବି ସେମ୍ 7000 ହେବା। 7000 ଆସିଯିବା। ଠିକ୍, ଆଉ ଦେଖମା, କାଣା ସୂତା ଦେଖମା ଏଥର? ଠିକ୍, ତ ଦେଖମା, ଆଉ କାଣା, କାଏଁ ପାଟ, ଟିସୁ ପାଟ କି କଟନ ପାଟ ବୋଲୁଥିଲେ ଯେ? କଟନ ଟିସୁର ସାରି। ସେ ଆମର ଏ ପାଟ କ୍ୟାଟେଗୋରୀ ଟିକେ ସାରି ଦଉନ୍। ହଁ। କାଣା କାଣା ଅଛେ? ଇଟା ଆମର ସେ ବାପ୍ତା ପାଟ କି କାଁ ପାଟ? ବାପ୍ତା ପାଟ। ବାପ୍ତା ପାଟ, ନାଇଁ? କଲେକ୍ସନ ସରି ଯାଇଥିଲା, ବହୁତ ଡିମାଣ୍ଡ ହଉଥିଲା ଏଟା। ଆଚ୍ଛା, ଦେଖୁନ୍। ଡିମାଣ୍ଡ ହେଲା ପରେ ଫେର୍ ଥରେ ରିଷ୍ଟକ୍ ହେଇଯାଇଛେ। କାମ ଦେଖୁନ୍। ତ ଇଟା ଏଥର କେତେ ପଡୁଛେ? 5500। ମାତ୍ର 5500 ବାପ୍ତା ପାଟ କଲେକ୍ସନ ମାନେ ଦେଖୁନ୍। ଦୁଇ ପିସ୍ ଅଛି। ଆଚ୍ଛା, ଇଟା ଦୁଇ ପିସ୍ ନାଇଁ? ଆଚ୍ଛା, ଗୁଟେ ସପ୍ଟା କାମ ହେଇଛେ ଆର୍ ଗୁଟେ ବୁଟି ୱାର୍କ ହେଇଛେ। ବଢ଼ିଆ। ଇ କଲେକ୍ସନ ଦେଖୁନ୍, ଆର୍ ସୁନ୍ଦର ଲାଗୁଛେ। ଟିକେ ଅଧିକା ପଡବା ବୋଧେ? ଏଟା 5000 ହେବା। ଇଟା, ଆରେ, 5000। କମ୍ ହେଇଗଲା ଜି। ହଁ, 5000 ହେବା, ଏଟା 5500। ଆଚ୍ଛା, 500 ଟଙ୍କା ଲେସ୍ ହିସାବେ ବତଉଛନ୍। ଦେଖୁନ୍। ତାର ସେମ୍ ଦୁଇ ପିସ୍ ଅଛି। ଦୁଇ ପିସ୍ ଅଛି ନାଇଁ? ବଢ଼ିଆ, ବଢ଼ିଆ। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ଦେଖୁନ୍। କଟନ ଟିସୁ ଉପରେ ହେବା। ଇଟା କଟନ ଆଉ ଟିସୁ ହେ। ଆଚ୍ଛା। ଏକ ଖୋଲିଆ ଧଡ଼ି। ଆଚ୍ଛା, ଆଚ୍ଛା। ଲଣ୍ଡ୍ରି ୱାଶ ହେବା କି ଇଜି ୱାଶ ହେବା? ଏଟା ଡ୍ରାଏ ୱାଶ ହେବା। ଡ୍ରାଏ ୱାଶ ହେବା। ଆଚ୍ଛା, କେତେ ବୋଇଲେ କି? ଏଟା 5000 ହେବା, ତାର ଯୁଡ଼େ କଲର ଅଛି। ଯୁଡ଼େ କଲର ଅଛି। 5000 ଟଙ୍କା। ହଁ। ବହୁତ ବଢ଼ିଆ। ପ୍ରାଇସଟା ଆମକୁ କ୍ଲିୟରଲି ଆମକୁ ପୁରା, ମାନେ, କହୁଥିବେ କେତେ ପଡ଼ବା ଯେ? ଏଟା ବି ସେମ୍ 5000 ହେବା। 5000। ଏଟା ଅରିଜିନାଲ ପାଟ ହେ କେଁ? ନା, ନା, ଏଟା ବି କଟନ ଟିସୁ ଉପରେ। କଟନ ଆଉ ଟିସୁ ହେ, ନାଇଁ? ଏନ୍ତା ଡିଜାଇନ କରା। ଆଚ୍ଛା, ଦେଖୁନ୍, ଆଁଚଲ କାମ ଦେଖୁନ୍। ପ୍ରାଇସ୍ ମାନେ ଆପଣମାନେ ସବୁ କିଛି ଜାନି ପାରୁଛନ୍, କିଛି ବି ଡାଉଟ୍ ଆପଣମାନଙ୍କର ନାଇଁ ରହିବାର କଥା। ଆଉ ଦେଖୁନ୍, ଇଟା ବି କଟନ ପାଟ ହେ, ନାଇଁ? ନା, ଏଟା ବି କଟନ ଟିସୁ। କଟନ ଟିସୁ, ସରି। କେତେ କି ଏଟା? ଏଟା 4000 ପଡ଼ବା। ଆଚ୍ଛା, ତ ଆମକୁ ଶିପିଂ ଚାର୍ଜ ବାବଦରେ ଟିକେ ମାନେ ଅପଡେଟ୍ ଦେଇଦେବେ, କାଣା କିଛି? ଚାର୍ଜ କେନ୍ସି ଶାଢ଼ୀ ଥି ନା ଲାଗେ, ଆପଣ 2500, 2600 ଯେନ୍ ଶାଢ଼ୀ ନେଲେ କି 7000, 8000 ନେଲେ ବି କେନ୍ସି ଥି ଶିପିଂ ଚାର୍ଜ ନାଇଁ ଲାଗେ, ପୁରା ଫ୍ରି ଅଫ୍ କଷ୍ଟ ବଲ ନାଇଁ? ଫ୍ରି ହେ ସବୁ। ଦେଖୁନ୍, ତ ସବୁ ଦେଖୁନ୍। କଲର ମାନେ ବହୁତ ବାହାରୁଛେ। କଲର ମାନେ ଦେଖୁନ୍, ବହୁତଟେ ବାହାରୁଛେ। ଆପଣଙ୍କୁ ଯାହା କଲେକ୍ସନ ଦରକାର ସବୁ ଇନେ ମିଲୁଛେ ଦେଖୁନ୍। ଆର୍ ଆଜ୍ଞାକର୍ ନେ ଗୁଟେ ବଢ଼ିଆ ସୁବିଧା ଆଭେଲେବଲ୍ ଅଛେ, ମାନେ ଆପଣମାନେ ଅନଲାଇନ ଥି ମଗାଲେ ବି ମିଲୁଛେ, ଅଫଲାଇନ ଥି ଘିନଲେ ବି ମିଲୁଛେ। ତ ଆର୍ ଯଦି ମାନେ ବେପାର କରବା ଲାଗି ଘିନବାକେ ଯଦି ଚାହେବେ, ତ ସେତାର ଲାଗି ବି ସୁବିଧା ଅଛେ। ବଲ୍କରେ ନେବେ ତ ସେତାର ବି ସୁବିଧା ଅଛେ, ଆର୍ ଗୁଟେ ଅଧେ ନେବେ ତ ସେତାର ବି ସୁବିଧା ଅଛେ। ଦେଖୁନ୍, ଗୁଟେ ରେଞ୍ଜରେ କେତେ ଭେରାଇଟି ଆସୁଛେ, ଆପଣମାନେ ଦେଖିପାରୁଛନ୍। କଟନ ଆଉ ଟିସୁର କାମ ହେଇଛେ। ଦେଖୁନ୍, ସବୁ ଗୁଟେ ରେଞ୍ଜ। ଦେଖୁନ୍, କଲର କଲର, ଭେରାଇଟି ଭେରାଇଟି। ଦେଖୁନ୍, ସବୁ ଅଲଗା ଅଲଗା କଲର ମାନେ ଆସୁଛେ। ତ ଆଉ ପାଟ କ୍ୟାଟେଗୋରୀ ଉପରେ ଆଉ କାଣା ବାହାରି ଯିବା? ଏଟା କଟନ ପାଟ ଆଏବା। ଆଚ୍ଛା, କଟନ ଆଉ ପାଟ। ଆଚ୍ଛା। କଟନ ଆଉ ପାଟ। କଟନ ଆଉ ପାଟ। ଇଥର କେତେ ରେଞ୍ଜ ରଖିଛନ୍? ଫୁଲ୍ ଧଡ଼ି, ଡବଲ ଧଡ଼ି ଆଜ୍ଞା ଏଇଟା? ଫୁଲ୍ ଧଡ଼ି, ଡବଲ। ଫୁଲ୍ ୱାର୍କ ବାଲା ନାଇଁ? ଏଟା 6200 ହେବା। 6200। ତ ଦୁସରା ଠାନେ ପାଖାପାଖି 6500 ତକ୍ ଦେଖବାକେ ମିଲୁଛେ। 6200 ଆଜ୍ଞା ଘରେ ଦାମ ବତେଇଛନ୍। ସିଙ୍ଗଲ ଧଡ଼ିର ବି ଅଛି। 5800 ହେବା। ଆଚ୍ଛା, ଚଉଡ଼ା ଧଡ଼ି, ସିଙ୍ଗଲ ଧଡ଼ି ନାଇଁ? ମାଛ ଡିଜାଇନରେ ମିଲୁଛେ। ହଁ। ଏଟାର ବହୁତ କଲେକ୍ସନ। କେତେ ବୋଇଲେ କି ପାର୍ସଲ ନେଲି? 5800। 5800, ବଢ଼ିଆ। ଦେଖୁନ୍। ବହୁତ କଲେକ୍ସନ ବାହାରବା, ଆପଣ ଆମକୁ ଫଟୋ ମାଗୁନ୍, ଫଟୋ ମିଲିଯିବା। ଆଚ୍ଛା, ଦେଖୁନ୍। ଆଚ୍ଛା, ଠିକ୍। ନେକ୍ସଟ ଆମେ କାଣା ଦେଖମା? କମ୍ ରେଟ୍‌ର ଦେଖମା। କମ୍, ଇଟା ସୂତା ଉପରେ ନାଇଁ? ସୂତା ଉପରେ। ଦେଖୁନ୍, ମତେ ବହୁତ ଡିମାଣ୍ଡ ହଉଛେ କି ସାନ୍ ଶାଢ଼ୀ କଲେକ୍ସନ ଆନୁନ୍, ଯେନ୍ତା ସମସ୍ତେ ଘିନି ପାରବେ, ଆଫୋର୍ଡ କରି ପାରବେ। ତ ହେନ୍ତେ ଟାଇପର କଲେକ୍ସନ ଦେଖୁନ୍, ଇଟା କେତେ ଲଗାବେ? ଇଟା 2600 ହେବା। 2600 ଆସୁଛେ। ଦେଖୁନ୍, ଆଜି ମୁଇଁ ଆପଣଙ୍କୁ ପୁରା ଫୁରସତରେ ଆଉ ସ୍ଲୋ ମୋସନରେ ଦେଖଉଛେ। ଦେଖୁନ୍। ଇଟା 2200 ହେବା। 2200, ସବଟା କାମରେ ମିଲୁଛେ। ଦେଖୁନ୍, ଭେରାଇଟି ମାନେ କମ୍ ଦାମର ଯାହା ବାହାରିବା ସବୁ ଦେଖମା। ଇଟା 2600 ହେବା। 2600 ପଡ଼ବା। ଦେଖୁନ୍, ତ ମାଫ କରବେ, ଇ ଗୁଟେ ଶାଢ଼ୀକେ ପୁରା ଫାଡ଼ି ଫୁଡ଼ା କି ଦେଖାଲା ବେଲକେ ଭିଡିଓ ବହୁତ ଲମ୍ବା ହେଇଯିବା, ବେଶୀ ଶାଢ଼ୀ ବି କଭର କରି ନାଇଁ ହୁଏ। ସବୁ 2600। ଇ ସବୁ 2600 ନାଇଁ? ତ ଆପଣମାନେ ଯେନ୍ତା ଅଧିକା କଲେକ୍ସନ ଦେଖି ପାରବେ, ସେ ହିସାବେ କଲେକ୍ସନ ମାନେ ଦେଖା ହଉଛେ। 2600। 2600। ଆର୍ ଇଟା ଯେନ୍ ଥିଲେ 2600। ତ ଆପଣ ଇହାଦେ ଯାହା ବି ଦେଖାବେ ଆମକୁ 2600 ପଡ଼ବା। ହଁ, 2600 ପଡ଼ବା। ଦେଖୁନ୍, ଆପଣମାନେ ଇହାଦେ ଯାହା ବି ଦେଖବେ 2600 ଟଙ୍କା ପଡ଼ବା। ଦେଖୁନ୍, ନୂଆ ନୂଆ କଲର ଆଉ ନୂଆ ନୂଆ ପ୍ୟାଟର୍ନ, ବଢ଼ିଆ ଭେରାଇଟି ମାନେ ମେଣ୍ଟେନ୍ କରୁଛନ୍, ପ୍ଲସ୍ ଆପଣଙ୍କୁ କ୍ୱାଲିଟି ବି ପ୍ରୋଭାଇଡ କରା ହଉଛେ। ଦେଖୁନ୍, ଇଟା ଯାହା ଦେଖୁଛନ୍ ସବୁ ନୂଆ କଲେକ୍ସନ, 2600 ଟଙ୍କା। ତ ବହୁତ ଜଲଦି ଦୌଡ଼ି ଦୌଡ଼ି କରି ଇଟା ନୂଆଖାଇ ପହୁଞ୍ଚୁଛେ, ଆର୍ ବେଶୀ ଦିନ ନାଇଁ ନ, ଦାମ ମାନେ ଘଟିଛେ, ଇହାଦେ ଶସ୍ତା ଅଛେ। ଆପଣମାନଙ୍କର ଘରେ ଯଦି ବିହାଘରିଆ ପ୍ରୋଗ୍ରାମ ମାନେ ଅଛେ, ତ ଏଛନୁ ଆପଣମାନେ ଘିନିକି ରଖୁନ୍, ଏବେ ବନେ ଶସ୍ତାରେ ମିଲୁଛେ। ଏଟା 3200 ହେବା, ଏଟା ବ୍ଲାଉଜ ପିସ୍ ସହିତ ହେବା। ବ୍ଲାଉଜ ପିସ୍ ସାଙ୍ଗେ 3200 ପଡ଼ବା। ବଢ଼ିଆ। ନେକ୍ସଟ ଦେଖୁନ୍, ପେରେ ପେରେ ମଡେଲ। ଏଟା ବି ବ୍ଲାଉଜ ପିସ୍ ସାଙ୍ଗେ ରହେବା, ଏଟା 3200 ରହେବା। 3200 ରହେବା, ସୂତା ଧଡ଼ି ସାଙ୍ଗେ ମିଲୁଛେ। ବଢ଼ିଆ, 3200 ଟଙ୍କା, କ୍ୱାଲିଟି ପ୍ଲସ୍ ପ୍ରାଇସ୍ ବଢ଼ିଆ ମେଣ୍ଟେନ୍ କରାହେଇଛେ। 2700 ହେବା। 2700 ଟଙ୍କା ପଡ଼ବା। ସବୁ କଲେକ୍ସନ ଭେରାଇଟି ଆପଣମାନେ ଦେଖୁନ୍, ଆପଣମାନଙ୍କୁ ଯାହା ଦରକାର ସବୁ ଇନେ ଆଭେଲେବଲ ଅଛେ। ଦେଖୁନ୍ କି 2700। 2700। ଇଏ ଯେନ୍ ଦେଖାଲେ 2700। 2700। ଆର୍ ଇ ଯେନ୍ ଗୋଲ୍ଡେନ ବାଲା ଦେଖୁଛନ୍? 2700। ବଢ଼ିଆ ଦେଖୁନ୍, ଇଟା ଥାନ କଲେକ୍ସନ ମାନେ, ନାଇଁ? ହଁ, ଥାନ କଲେକ୍ସନ। ଥାନ କଲେକ୍ସନ। ଆଚ୍ଛା। ସବୁଥି ବ୍ଲାଉଜ ପିସ୍। ମୁଇଁ ଯାହା ମାନେ ଭାବୁଛେ ଏଥି ବ୍ଲାଉଜ ପିସ୍ ନାଇଁ ଆସେ ବୋଧେ। ନାଇଁ, ବ୍ଲାଉଜ ପିସ୍ ସବୁଥି ଆଏ। ଆଚ୍ଛା, ଆଚ୍ଛା, ଆଚ୍ଛା। ତ ଆମର ଡାଉଟ୍ ଟେ କ୍ଲିୟର ହେଇଗଲା, ଏଥି ଆମର ବ୍ଲାଉଜ ପିସ୍ ମିଲୁଛେ। ଦେଖୁନ୍, କଲେକ୍ସନ ମାନେ ସବ୍ ଫାଇନ୍ ଫାଇନ୍ ସୂତା କଲେକ୍ସନ ହେ। ଆଉ ଇଟା ସବୁ 2700 ବୋଇଲେ ନାଇଁ? ସବୁ 2700। ବ୍ଲାଉଜ ପିସ୍ ସାଙ୍ଗେ। ତ ଆଜ୍ଞା ଘରେ କହେଲେ ଆପଣ ଭାବବେ କି ଇଟା ମାନେ ଠକୁଛନ୍, ଭଣୁଛନ୍, କି ମୁଇଁ କହେଲେ ଆପଣ ମାନେ ଭାବବେ କି ଠକୁଛେଁ କି ଭଣୁଛେଁ। ଆପଣ ମାନେ ଆସୁନ୍, କ୍ୱାଲିଟି ଚେକ୍ କରିକିରି ନଉନ୍, କେନ୍ତା ରହୁଛେ କ୍ୱାଲିଟି ଆର୍ ଦାମ କେନ୍ତା ରହୁଛେ, ଆପଣ ମାନେ ତ ଜାନି ପାରୁଛନ୍। ଇଟା 2700 ନାଇଁ? 2700। ଦେଖୁନ୍, 2700 ଟଙ୍କା। ଦେଖୁନ୍। ଇଟା 2800 ହେବା। 2800 ପଡ଼ବା। ଦେଖୁନ୍, ଇଟା ସେ ଡିଜିଟାଲ ୱାର୍କ ବୋଲସେ ନାଇଁ? ହଁ। Digital work. ଇଟା ବି 2800। ଦେଖୁନ୍, ଇଥି ଗୁଟେ ଚେକ୍ ଧଡ଼ି ମିଲୁଛେ, 2800 ରେଞ୍ଜ ବତେଇଛନ୍। ବଢ଼ିଆ କ୍ୱାଲିଟି ଭେରାଇଟି ମାନେ ଦେଖୁନ୍, ସବୁ ମେଣ୍ଟେନ୍ କରା ହଉଛେ, ଆପଣଙ୍କୁ କମ୍ ଦାମରେ ଦିଆ ହଉଛେ। ଇଟା ବି 2800। 2800 ବୋଇଲେ ମୟୂରୀ ପଏଙ୍କ। ଆର୍ ଇଟା ତ ଇଟା 3400। ସବୁବେଲେ ଚଲୁଛେ। 3000? 3400। 3400 ଟଙ୍କା। ଓ ଭାଇ, ସ୍ପେଶାଲି ଥାନ ଶାଢ଼ୀର ଇ କଲେକ୍ସନ ମତେ ବହୁତ ବଢ଼ିଆ ଲାଗ୍ସି। ଆଉ ଥରେ ବତାବେ ଦାମ? 3400। 3400। ଏ ସୁମତି କଲରଟା? ସବୁ 3400। 3400। ଇ ଗ୍ରୀନ ବାଲା ବି 3400। ସବୁଥି ବ୍ଲାଉଜ ପିସ୍ ଆଡ୍ ଅଛେ। Don't ଫିକର, ଆପଣ ମାନେ ଟେନସନ ନାଇଁ ନଉନ୍, ବ୍ଲାଉଜ ପିସ୍ ଘିନବାକେ ନାଇଁ ପଡ଼େ କି ଅଧିକା ପଇସା ଖର୍ଚ୍ଚ କରବାକେ ନାଇଁ ପଡ଼େ। ଦେଖମା କିଛି ଆଉ ନୂଆ collection, deep and light colour ଦେଖୁନ୍, ଡବଲ ଧଡ଼ିରେ ଆସୁଛେ ନାଇଁ? ସୂତା ଧଡ଼ି ଆଉ ଇଟା ରୁଦ୍ରାକ୍ଷ ଧଡ଼ି। ଧଡ଼ି ଥି ବି ବାନ୍ଧ, ଆର୍ ବଡି ଥି ବି ବାନ୍ଧ, ଆଞ୍ଚଲ ଥି ବି ବାନ୍ଧ, ସବୁଥି ୱାର୍କ ହେଇଛେ। କେତେ କହୁଛନ୍? ଇଟା ମାତ୍ର 4600। ମାତ୍ର, ମାତ୍ର 4600। ଯୁଡ଼ି ଖୋଜବେ, ଯୁଡ଼ି ମିଲବା। ଦେଖୁନ୍, ଇ ଶାଢ଼ୀର କାମ ଦେଖୁନ୍, ଆପଣଙ୍କୁ କେତେ ସୁନ୍ଦର କଷ୍ଟ କଟ୍ ହିସାବେ ଶାଢ଼ୀଟେ ମିଲୁଛେ। ଶାଢ଼ୀ 5200 ହେବା। ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଆପଣମାନେ ଯଦି ଇ ଜିନିଷଟା ମାଛ ଥି ପାଉଥିତେ କି ସିଲ୍କରେ ପାଉଥିତେ ତ ଆହୁରି ବହୁତ ଦାମ ହେଇଥିତା। ଦେଖୁନ୍, ବଢ଼ିଆ ଡିଜାଇନ, କମ୍ ଦାମରେ ମିଲୁଛେ। ଇଟା 4200 ହେବା। ଚଉଡ଼ା ଧଡ଼ି ବାନ୍ଧର ଫିର୍ ୱାର୍କ ହେଇଛେ, 4200। ଦେଖୁନ୍ ଇ କଲେକ୍ସନ। ଇଟା 4100 ହେବା। ବଢ଼ିଆ, ବଢ଼ିଆ। ଦେଖୁନ୍, ମିଲନ ଡିଜାଇନ ସାଙ୍ଗେ ପେପର ଡିଜାଇନ, କଷ୍ଟ କଟ୍ ହେଇଛେ। ଦେଖୁନ୍ ଇ କଲେକ୍ସନ, ଇଥି ଆପଣଙ୍କୁ ପାଟ ଧଡ଼ି ବାନ୍ଧ ମଧ୍ୟେ ଧଡ଼ି ସପ୍ଟା ମିଲୁଛେ। ଦେଖୁନ୍। ଇଟା 4000 ହେବା। 4000 ଟଙ୍କା ସପ୍ଟା କଲେକ୍ସନ। ତାର ତିନଟା କଲର। ହଁ। ଦେଖୁନ୍, ଫଟାଫଟ ଦେଖୁନ୍, କଲର ଭେରାଇଟି ମାନେ ଯାହା ଅଛେ ସବୁ ଦେଖୁନ୍। ମୋର୍ ଚେଷ୍ଟା ଏ ସବୁବେଲେ ଗୁଟେ ଭିଡିଓରେ 200ରୁ 300 କଲେକ୍ସନ ଦେଖାଯାଉ, ଯେନ୍ତା ଆପଣମାନେ ଅଧିକା କଲେକ୍ସନ ଫାଇଣ୍ଡ କରିପାରବେ। ଇଟା 5300 ହେବା। 5300, ଠିକ୍। ଦେଖୁନ୍, ବଢ଼ିଆ ମିଲନ ସପ୍ଟା କାମ ହେଇଛେ। ଦେଖୁନ୍, ବକ୍ସ ବକ୍ସ ହେଇଛେ। ଇଟା 5800। 5800 ଟଙ୍କା। ୱାଓ। ଇଟା 4800। 4800। ବହୁତ ବହୁତ ଧନ୍ୟବାଦ, ଆପଣମାନେ କୃଷ୍ଣା ଆଜ୍ଞାକୁ ଏତ୍କି ପ୍ୟାର ଅର୍ ସପୋର୍ଟ ଦେଖେଇଛନ୍ କମେଣ୍ଟ ମାଧ୍ୟମରେ। ଇଟା 5600। 5600 ଟଙ୍କା। ଦେଖୁନ୍, ସବ୍ ବଢ଼ିଆ ବଢ଼ିଆ କଲେକ୍ସନ ମାନେ ଦେଖି ପାରୁଛନ୍। 5200, ନର୍ତ୍ତକୀ ସାଙ୍ଗେ ଝୁଟି କାମ ହେଇଛେ। ଦେଖୁନ୍ ଇ କଲେକ୍ସନ। 5300। 5300। ପୁରା ଫୁରସତରେ ଦେଖୁନ୍, ପୁରା HD ହିସାବେ ଦେଖୁନ୍, ସ୍ଲୋ ମୋସନ ଦେଖୁନ୍। ଇଟା 4500 ହେବା। ମାତ୍ର 4500 ଟଙ୍କା। ଦେଖୁନ୍। 4800 ହେବା, ବିଚିତ୍ରାପୁରୀ। ବିଚିତ୍ରାପୁରୀ 4800। ହଁ। ୱାଓ, ସିଲ୍କରେ ମାଛ ଧଡ଼ି ସାଙ୍ଗେ। ବହୁତ ବଢ଼ିଆ। ଦେଖୁନ୍। 4000 ହେବା। 4000 ଟଙ୍କା ଇଟା ପଡୁଛେ। ଆର୍ ଦେଖୁନ୍, ଇଟା ସଚି ପର। ହଁ, ଇଟା ବି 4000 ହେବା। ଇଟା 4000 ଟଙ୍କା ପଡ଼ବା। ଦେଖୁନ୍। ତ ଆଜି ଆପଣମାନେ ଡାଇରେକ୍ଟ ବରପାଲିରୁ ଦେଖୁଛନ୍ କଲେକ୍ସନ। ଦେଖୁନ୍, ଇ ଡିଜାଇନରେ ଦୁଇଟା କଲର ବାହାରୁଛେ, 4000 ରେଞ୍ଜ ରଖିଛନ୍। ଇଟା ବି 4000 ହେବା। ଇଟା ସାନ ଧଡ଼ି ବାଲା ନା? ସାନ ଧଡ଼ି। ବିଚିତ୍ରାପୁରୀ। 4000 ଟଙ୍କାରେ ମିଲୁଛେ। ଇଟା 4300। ଦେଖୁନ୍, ୱାଓ, ୱାଓ, ଆମେଜିଂ କଲେକ୍ସନ, କିଛି କହବାକେ ନାଇଁ ନ। 4300। ଦେଖୁନ୍, ବଢ଼ିଆ କଲେକ୍ସନ ଦେଖାଲେ। ୱାଓ, ଅସ୍ପିନି କଲେକ୍ସନ। 5800। ମତେ ଟିକେ ଇତାର ରିଜନ ବତେଇ ପାରବ? ମତେ ଟିକେ ଇଥି 100-200 ଅଧିକା ବଢ଼ଲା ଲେଖେ ଲାଗଲା। ତାର କପଡ଼ା କ୍ୱାଲିଟି ଫାଇନ୍ ରହବା, ତାର ବାନ୍ଧଟା ପୁରା ସଫା ରହବା। ଆଚ୍ଛା, ଠିକ୍। ତ ଆପଣମାନେ ଦେଖୁନ୍, କ୍ୱାଲିଟି ଇଥି ମେଣ୍ଟେନ୍ କରାହେଇଛେ, ସେଥିଲାଗି ବୋଲି 100-200 ଅଧିକା ରହୁଛେ, ବାକି କ୍ୱାଲିଟି ଏକ ନମ୍ବର ଅଛେ। ତ ଇହାଦେ ଆମେ ଆଉ ଟିକେ ଉଞ୍ଚା ଦାମରେ କଲେକ୍ସନ ଦେଖମା, ମାନେ ୱାର୍କ ବାଲା କଲେକ୍ସନ। ଦେଖୁନ୍, ଇଥି କେନ୍ତା କାମ ହେଇଛେ। ଆପଣଙ୍କୁ 3D work ସାଙ୍ଗେ ଛଅ ଛଅଟା ଧଡ଼ି ମିଲୁଛେ, ପାଟ ସୂତାରେ ମାଛ ଡିଜାଇନ ମିଲୁଛେ, ଧଡ଼ି ଥି ବାନ୍ଧ ହେଇଛେ, ବଡି ଥି ବି ବାନ୍ଧ ହେଇଛେ, ଆଁଚଲ ଥି ବି ବାନ୍ଧ କାମ ହେଇଛେ। କେତେ ଲଗାବେ? ଏଟା 6500। ଦେଖୁନ୍, 6500 ଟଙ୍କା। ଆଉ ଦେଖୁନ୍, ଇ କଲେକ୍ସନ ଭଲସେ ଆପଣମାନେ ଦେଖବେ। ଏ ଦେଖୁନ୍, ଇ ଡିଜାଇନ ଆପଣମାନେ ହଳଦୀ ଦେଖିଥିବେ, ଶାଗୁଆ ଦେଖିଥିବେ, ହେଲେ ଆପଣମାନେ ମେରୁନ୍ ରେଡ୍‌ରେ, ମେରୁନ୍ ରେଡ୍ ନୁହେଁ, ଅରେଞ୍ଜ ବୋଧେ। ହଁ, ଅରେଞ୍ଜ ଆଉ ବ୍ଲାକ୍। ଇ କଲର କମ୍ବିନେସନରେ ଦେଖି ନାଇଁ ଥିବେ। ଇଟା କେତେ କହୁଛନ୍? ଏଟା ବି ସେମ୍ 6500। 6500। ଦେଖୁନ୍, ବଢ଼ିଆ ସୁନ୍ଦର କଲେକ୍ସନ, ନୂଆ ଭୁଆସେନ ସ୍ପେସିଆଲ। ଇଟା କେତେ କହୁଛନ୍? ଏଟା ବି 6500। 6500 ଟଙ୍କା। ଆର୍ ଦେଖୁନ୍, ଇ ଶାଢ଼ୀ ତ ମାନେ ସବୁବେଲେ ଆସୁଛେ। କାମ ଦେଖୁନ୍ କେତେ ହେଭି ହେଇଛେ। ତ ଆମର ୟୁଟ୍ୟୁବ ଫ୍ୟାମିଲି ଲାଗି ଇଥର ଦାମ କମବା କି ବଢ଼ବା ଇଟା? ଇଟା ଇତାର ଦାମଟା ନା କମି କି ନା ବଢ଼ି, ଇଟା ସେମ୍ ରହବା, 9000। 9000 ଟଙ୍କା। ଦେଖୁନ୍, ବଢ଼ିଆ ମାନେ ଆପଣଙ୍କୁ ପେପର ଡିଜାଇନ ସାଙ୍ଗେ ମିଲନ ସପ୍ଟାର କାମ ମିଲୁଛେ, ମାଛ ଧଡ଼ିରେ ମିଲୁଛେ, ସୂତା ଧଡ଼ିରେ ମିଲୁଛେ। ଦେଖୁନ୍, ଇଟା ଲେକିନ୍ ପାଟ ଧଡ଼ି ବାଲା ହେ। ଆଉ ଗୁଟେ ନୂଆ କଲେକ୍ସନ ହେ, ଆପଣମାନେ ପିନ୍ଧବେ, ଆପଣଙ୍କୁ ଅରିଜିନାଲ ପାଟ ଶାଢ଼ୀ ପିନ୍ଧଲା ଲେଖେ ଫିଲ୍ ହେବା। ଦେଖୁନ୍, ଏତ୍କିରି ଗର୍ଜିୟସ୍ କଲେକ୍ସନ ହେ। ଇଟା କେତେ କହୁଛନ୍? ଇଟା 6500। 6500 ଟଙ୍କା। ଦେଖୁନ୍ ଭେରାଇଟି କାମ ଦେଖୁନ୍ ଆପଣମାନେ, ସବୁ କିଛି ପୁରା ଉତ୍ସାହରେ, ପୁରା ଫ୍ରି ମାଇଣ୍ଡରେ ଦେଖୁନ୍, କୁଲ ମାଇଣ୍ଡରେ ଦେଖୁନ୍, ପୁରାପୁରି ଆପଣମାନେ ଆଜି ଦେଖି କଲେକ୍ସନ ଦେଖି ରିଲାକ୍ସ ହେଇଯିବେ। ଆଚ୍ଛା, ଦେଖୁନ୍, ଫୁଲ ବଡି ୱାର୍କ। ଇଟା କେତେ ଲଗାବେ? ଇଟା ବି 6500। 6500। କୃଷ୍ଣା ଆଜ୍ଞା ଟିକେ ଫଟାଫଟ, ଫଟାଫଟ, ଧଡ଼ାଧଡ଼, ଧଡ଼ାଧଡ଼ ମାରବାକେ ଚେଷ୍ଟା କରବେ। ଦେଖୁନ୍, ଭିଡିଓ ଲେନ୍ଥ ବେଶୀ ନାଇଁ ବଢ଼ାଉଁ ଆମେ। ଦେଖୁନ୍, କାମ ଦେଖୁନ୍, ସବୁ କିଛି ଫୁଲ ସ୍କ୍ରିନରେ। ଇଟା ବି ସେମ୍ 6500। 6500 ଟଙ୍କା। ଦେଖୁନ୍, ଆର୍ ଗୁଟେ ଇ କଲେକ୍ସନ ଦେଖୁନ୍, ଛଅ ଧଡ଼ିରେ ଆପଣଙ୍କୁ ଧଡ଼ି ସପ୍ଟା ମିଲୁଛେ, ରାମା ଗ୍ରୀନ ସ୍ପେସିଆଲ। ତ ରାମା ଗ୍ରୀନ ଲଭର ଯିଏ ବି ଅଛନ୍, ସାଙ୍ଗେ ସାଙ୍ଗେ ଲାଇକ୍ ଟେ କରୁନ୍ ଆର୍ ଚ୍ୟାନେଲ ଥି ନୂଆ ତ ସବସ୍କ୍ରାଇବ କରୁନ୍। ଦାମ ବତଉନ୍ ଆଜ୍ଞା, ଦାମ। ଇଟା 8600। ରାମା ଇ ତଲଟା ତ? ହଁ। 8600। ଆର୍ ଇଟା ଯେନ୍ ଦେଖଉଛନ୍? ଇଟା ବି 8600। ବଢ଼ିଆ। ଦେଖୁନ୍, ରାମା ଗ୍ରୀନ ଲଭର ମାନଙ୍କର ଲାଗି ସ୍ପେସିଆଲ, ସ୍ପେସିଆଲ କଲେକ୍ସନ। ତ ଯେତ୍କି ବି ମୋର୍ ଭିଉଅର ଦେଖୁଛନ୍, ଫଟାଫଟ ଗୁଟେ କମେଣ୍ଟ କରୁନ୍, ରାମା ଗ୍ରୀନ କାହାର କାହାର ଫେଭରେଟ ହେ। ଦେଖୁନ୍। 8600। ୱାଓ, ବ୍ୟାକ୍ ଟୁ ବ୍ୟାକ୍ ଫେର୍ ଥରେ ପଲେଇ ଆଏଲା 8600ରେ ରାମା ଗ୍ରୀନ ସ୍ପେସିଆଲ ସମ୍ବଲପୁରୀ ଶାଢ଼ୀ। ଆର୍ ଇଟା ଗୁଟେ ଦେଖୁନ୍, ଲାଇଟ୍ ବ୍ଲୁ କଲରରେ ଶାଢ଼ୀ ହେଇଛେ। ଦେଖୁନ୍, କାମ ଦେଖୁନ୍, ପୁରାପୁରି ନୂଆ କଲେକ୍ସନ ହେ। ଖୁଜି ଖୁଜି ଅଥା ହେଇଯିବେ, ମିଲବାଟା ମୁସ୍କିଲ ହେ। ଆର୍ ଥରେ ଆମକୁ କ୍ଲିୟର କରବେ ପ୍ରାଇସଟା। ଇଟା ବି 8600। ଯେନ୍ ତଲେ ଦେଖାଲେ ତ? ଆର୍ ଆଚ୍ଛା, ଦେଖୁନ୍। ଇଟା ବି 8600। ଇଟା ବି 8600 ନାଇଁ? ୱାଓ, ଫୁଲ ପ୍ରିମିୟମ କଲେକ୍ସନ ଦେଖୁନ୍, ଫୁଲ ପ୍ରିମିୟମ କଲେକ୍ସନ, 8600। ଦେଖୁନ୍, ଫୁଲ ଆଫୋର୍ଡେବଲ ପ୍ରାଇସରେ ଆଜ୍ଞା ଘରେ କଲେକ୍ସନ ଦେଖୁଛନ୍। ଇ ଶାଢ଼ୀ ଦେଖୁନ୍, ଆପଣମାନେ ଆଏଖ୍ ଲୁମିକିରି ନେବେ ତ ବାହାନି ତ ବିଲକୁଲ ନାଇଁ ପାରନ୍, ଆର୍ କାହାକୁ ଯଦି ଗିଫ୍ଟ କରିଛନ୍, ଆପଣମାନଙ୍କୁ ଜୀବନ ସାରା thanks କହୁଥିବେ। ଇଟା ବି ସେମ୍ 8600 ହେବା। 8600 ଟଙ୍କା। ଦେଖୁନ୍, ୱାଓ ଭାଇ, ଦେଖୁନ୍, ମୁଗେମ୍ ସତେ ଆଜ୍ ଖୁସ୍ ହେଇଗଲା। ଇଟା 6500 ହେବା। 6500। ଓ ଭାଇ, ଛଅ ଧଡ଼ିରେ ହେଇଛେ, ଦେଖିପାରୁଛନ୍। ଦେଖୁନ୍, କଲର କମ୍ବିନେସନ, ମଲ୍ଟି କଲର ହେଇଛେ। କେତେ କହୁଛନ୍? 6500। 6500। ତ ଆଉ ଟିକେ କମ୍ ରେଞ୍ଜକେ ଆମା, ଡବଲ ଧଡ଼ି, ନାଇଁ କେଁ? ଡବଲ ଧଡ଼ି ତ ସମସ୍ତଙ୍କର ଦିଲ କି ଧଡ଼କନ ହେଇଯାଇଛେ, ସମସ୍ତଙ୍କର ଫେଭରେଟ କଲେକ୍ସନ ହେ, ସବୁବେଲେ ଡିମାଣ୍ଡରେ ରହୁଛେ। ଇତାର କ୍ରେଜ୍ ତ କାଣା କହେମି, ପୁରାପୁରି ଟପରେ ରହୁଛେ ସବୁବେଲେ। ଇଟା କାଁ ବୋଲଛନ୍? କେତେ ବୋଲଛନ୍? ଇଟା ମାନେ ଇହାଦେ ଉତରି, ଇଟା 5400 ପଡ଼ବା। 5400ରେ ଏନ୍ତା କଲେକ୍ସନ? ଅନବିଲିଭେବଲ। ଦେଖୁନ୍, ଆର୍ ଗୁଟେ ଭେରାଇଟି। ଇଟା ଡିଜାଇନ ମାନେ ବହୁତ ବାହାରବା। ତ ଯାହା ଡବଲ ଧଡ଼ି ଦେଖ, 5400। ସବୁ 5400। ଓ ଭାଇ, ଆପଣମାନେ ଯାହା ଡବଲ ଧଡ଼ି ଘିନିକିରି ନେବେ, 5400। ଦେଖୁନ୍, କ୍ୱାଲିଟି is not ମାନେ କାଁ ବୋଲସନ୍ ଯେ ହାଲକା ଫୁଲକା, ପୁରା ହେଭି ହେଭି କ୍ୱାଲିଟି। ଦେଖୁନ୍, ଆର୍ ଗୁଟେ କଲେକ୍ସନ, ଭାଇ ସାହେବ। ଦେଖୁନ୍, ସବୁ ଇଟା ଆପଣଙ୍କୁ ପଡ଼ବା 5400 ଟଙ୍କା। ଦେଖୁନ୍ ଭେରାଇଟି, ଆରେ ୱାହ, ଗୁଟେ ମସ୍ତ କଲର। ଇଟା ମାନେ ଇଟା ମିକ୍ସ ହେଇଛେ, ଆପଣମାନେ ଦେଖୁନ୍, ନା ପୁରା ପିଙ୍କ କହେବେ ନା ପୁରା ରେଡ୍ କହେବେ। ଦେଖୁନ୍, ମତେ ତ ଫୁଲ୍ଲି ରେୟାର କଲେକ୍ସନ ଲାଗଲା। ଇଟା ବି ଆମକୁ 5400 ପଡ଼ବା। ହଁ, 5400। ବିଶ୍ୱାସ ନାଇଁ ହେବାର, ଦେଖୁନ୍। ଓ ଭାଇ, ଇଟା ତ ଆର୍ ଗୁଟେ କେନ୍ କିସ୍ମର କଲର କି ଜାନେ, ଇଟା ବି ପଡ଼ବା 5400। ହଁ, 5400। ଭାଇ, ଯାହା ଆପଣମାନେ ଦେଖୁଛନ୍, ଯାହା ଆପଣମାନେ ଘିନବେ, ସବୁ ପଡ଼ବା ଆପଣଙ୍କୁ 5600 ଟଙ୍କା। 5400। ସରି, 5400 ଟଙ୍କା। ମୁଇଁ ଘାଏକେ ଛନେକେ ଭୁଲି ଯାଇସି ସବୁ କଥା ମାନକେ। ଦେଖୁନ୍, କେତେ ସୁନ୍ଦର ଲାଗୁଛେ ସାଇନିଂ, ଆପଣମାନେ ଦେଖୁନ୍, 5400। ଇଟା 6200। 6200। ୱାର୍କ ଆପଣମାନେ ଦେଖୁନ୍, ୱାର୍କ ଦେଖୁନ୍, ମୁଇଁ ଆଉ କାଣା କହେମି, ଆପଣମାନେ ସବୁ କିଛି କ୍ଲିୟର ହିସାବେ ଦେଖୁନ୍, ଦେଖିପାରିଲେ କାମ। ତ ଇଥିର୍ ଲାଗି ବୋଲି ଟିକେ କଷ୍ଟ ଆସିଗଲା। ଆର୍ କିଛିଟା ଅଛେ କି ଆଜ୍ଞା, ୱେଟ୍ କର୍ମା? ନାଇଁ, ୱେଟ୍ କର୍ମା। ୱେଟ୍ କର୍ମା। ହଁ। ବହୁତ ବହୁତ ଧନ୍ୟବାଦ, ଏତ୍କି ସାରା କଲେକ୍ସନ ଦେଖିଛନ୍। ତାର ବାଦେ ଆହୁରି ପାଟ କଲେକ୍ସନ ଅଛେ, ବାପ୍ତା ପାଟ ଅଛେ, ମିକ୍ସ ପାଟ ଅଛେ। ଆର୍ ଦେଖୁନ୍, କମ୍ ଦାମର କଲେକ୍ସନ ପୁରା ଗୁଟେ ଷ୍ଟକିଂ ବାକି ରହିଯାଇଛେ। ତ ଆପଣମାନେ ଅନଲାଇନ ଥି ଜୁଡ଼ୁନ୍ ଆଜ୍ଞାକର ସାଙ୍ଗେ, ନାହେଲେ ଅଫଲାଇନ ଥି ଜୁଡ଼ୁନ୍। ତ ଆଜ୍ଞା, ଇଥର କାଣା ମେସେଜ ଦେବାକେ ଚାହେବେ ଆମର ୟୁଟ୍ୟୁବ ଫ୍ୟାମିଲିକୁ? ମେସେଜ ତ କିଛି ନାଇଁନ, ସବୁ ଭଲ୍ ଚାଲିଛେ। ହଁ। ଆଉ ଯେନ୍ ମାନେ ବି ଅନଲାଇନ ଅର୍ଡର କରବାର୍ କେ ଚାହୁଁଛନ୍, ଅନଲାଇନ ଅର୍ଡର କରୁନ୍। ଆଉ ଯଦି ହେଇପାରୁଛେ ବୋଲେ ଘରକେ ଭିଜିଟ କରୁନ୍। ଚଲୋ। ନିଜେ ଦେଖିକରି, ନିଜେ ଟାମଡ଼ି ଟମଡ଼ା କରି ଶାଢ଼ୀ ନେଇ ପାରବେ। ଠିକ୍ ତ ଆଜ୍ଞା, ଏଥର ବଢ଼ିଆ ସ୍ମାଇଲ୍ ସାଙ୍ଗେ ବିଦା ନେମା। ଜୁହାର ଆଜ୍ଞା। ଜୁହାର।